ତ ଆପଣମାନେ ଖାସ୍ ଡିମାଣ୍ଡ କରିଥିଲେ କି କୁର୍ତ୍ତି କଲେକ୍ସନ ଉପରେ ଭିଡିଓ ଆନୁନ୍। ତ ଆଜି ମୁଇଁ ଆପଣଙ୍କୁ କୁର୍ତ୍ତି କଲେକ୍ସନ ଦେଖାବାର ଲାଗି ବରଗଡ଼କେ ପହଞ୍ଚି ଯାଇଛେଁ, ନାନୀଙ୍କର ଘରକେ। ନାନୀ, ଜୁହାର। ଜୟ ମା ସମଲେଇ। ତ କୁର୍ତ୍ତିର କଲେକ୍ସନ ସାଇଜ କେତେରୁ କେତେ ଭିତରେ ଆସବା? 32 ସାଇଜରୁ ଦେଖମା 50 ସାଇଜ। ଆଉ ପ୍ରାଇସ୍ ମାନେ ସବୁ କିଛି ଆପଣମାନେ ଭିଡିଓରେ ଦେଖିପାରବେ। ଆପଣମାନେ ଭିଡିଓକେ ଫାଷ୍ଟ ନୁ ନେଇକରି ଲାଷ୍ଟ ତକ୍ ଜରୁର ଦେଖିବେ। ନାନୀ, ସବୁଠାନୁ ଇଟା କେତେ ନମ୍ବର ସାଇଜ ଇଟା? ଏଟା 32 ସାଇଜ। ଇଟା 32 ସାଇଜ ନାଇଁ, ଇଟା ନିନି ଛୁଆମାନଙ୍କର ଲାଗି। ହଁ। ଦେଖୁନ୍, ଇଟା କେତେ କହୁଛନ୍? ଏଟା 750। 750। ସବୁଥି ଅସ୍ତର କାମ ମିଲବା ତ? ହଁ, ଅସ୍ତର କାମ। ଠିକ୍। ଠିକ୍। ଆପଣମାନେ ଦାମ ଦେଖିପାରୁଛନ୍, ପ୍ୟାଟର୍ନ ଦେଖୁନ୍, ଇଟା ବି ହେଇ ସାଇଜ ବୋଧେ? ହଁ, ଏଟା 32 ସାଇଜ, 750। 750। ଠିକ୍। ତ ଆପଣମାନେ ସବୁ ସାଇଜ ଆଜି ଦେଖିପାରବେ। ଇଟା ଏଟା ବି 750। 750। ଆଚ୍ଛା, ଦେଖୁନ୍, ସବୁ କଲେକ୍ସନ ଆପଣମାନେ ଭଲସେ ଦେଖୁନ୍, ଆଉ ଦାମ ଆପଣମାନେ ଜାନୁନ୍। ଯେନ୍ଟା ଭଲ୍ ଲାଗୁଛେ ଆପଣମାନେ ଡାଇରେକ୍ଟ ନାନୀକୁ ମାନେ କଣ୍ଟାକ୍ଟ କରବେ। ଇଟା କେତେ କହୁଛନ୍? ଏଟା 700। 700 ଟଙ୍କା। ଇଟା ସବୁ ବଡ଼ ସାଇଜ ଆଉଛେ ଟିକେ? ନାଇଁ, ଏଟା 32 ସାଇଜ। ଟିକେ କିନା ଲଙ୍ଗ ଅଛେ, କିନ୍ତୁ ଇଏ। ଆଚ୍ଛା, ଠିକ୍। ସାଇଜଟା 32 ସାଇଜ। ଠିକ୍ ହେ, ତ 32 ସାଇଜର ଯେନ୍ଟା ଅଛେ ଆମକୁ ଦେଖାତଲ୍ ଯିବେ। ଦେଖୁନ୍, ବହୁତ ବଢ଼ିଆ ହେଇଛେ, ସପ୍ଟା କାମ ହେଇଛେ। ଇଟା କେତେ ପଡ଼ବା? ଏଟା ବି 32। 32 ସାଇଜ କେତେ ପଡ଼ବା? ଏଟା ଅଛେ 850। 850 ପଡ଼ବା। ଦେଖୁନ୍, ମାନେ ସାମନା କପଡ଼ା ପୁରା ଫୁଲ୍ ସମ୍ବଲପୁରୀ କପଡ଼ା ଦିଆ ହେଇଛେ। ଦେଖୁନ୍, ଆର୍ ଗୁଟେ ଦେଖୁନ୍, ଇ ଶାଢ଼ୀଟା, ସରି, ଶାଢ଼ୀ ବୋଲଛେ, କୁର୍ତ୍ତିଟା ଦେଖୁନ୍। ଏଟା ବୋଥ୍ ସାଇଡ୍ ଅଛେ। ଏଟା ବୋଥ୍ ସାଇଡ୍ ହେ? ହଁ, ଦୁଇ ସାଇଡ୍। ଦୁଇ ସାଇଡ୍ କାମ ହେଇଛେ। ଇଟା କେତେ ଲଗାବେ? ଏଟା ଅଛେ 1200 ଟଙ୍କା। 1200 ଟଙ୍କା। ଠିକ୍। ଏଟା 32 ସାଇଜ ଦେଖା ଚାଲିଛେ ନାଇଁ? 34 ସାଇଜ। ଏଟା 34 ହେ। 34 ଆରମ୍ଭ ହେଲା। ଆଚ୍ଛା, ଏଠି ଇହାଦେ 34 ଦେଖମା। ଠିକ୍, ଦେଖୁନ୍। 34 ସାଇଜ, ଫ୍ରକ୍ ଡିଜାଇନ। ଆଚ୍ଛା, ଫ୍ରକ୍ ଡିଜାଇନ। ଆପଣଙ୍କୁ ତଲେ ଏଟା ପ୍ୟାଚ୍ ୱାର୍କ କାମ ମିଲୁଛେ, ଦେଖୁନ୍। ଆର୍ ଦେଖୁନ୍, ନେକ୍‌ରେ କେନ୍ତା ଡିଜାଇନ ମିଲୁଛେ। ଏଟା କେତେ ହେବା? ଏଟା 1200 ଟଙ୍କା। 1200 ଟଙ୍କା। ତ ଆପଣମାନେ ଯାହା ଡିମାଣ୍ଡ କରିଥିଲେ, ପୁରା ହେଇଗଲା। ଆପଣମାନେ ଏଥର ଲାଇକ୍ କରୁନ୍ ଆଉ ଚ୍ୟାନେଲ୍ ଥି ନୂଆ ତ ସବସ୍କ୍ରାଇବ୍ କରୁନ୍। ଏଟା କେତେ କହୁଛନ୍? ଏଟା ବି 34 ସାଇଜ। ଏଟା 750। 750। ଆଉ ସେୟାର କରବାଟା ବିଲକୁଲ ବି ନାଇଁ ଭୁଲବେ। ଆଜି ନେକ୍ ଡିଜାଇନ ଅଛି। ଆଚ୍ଛା, ସେ ନେକ୍ ଡିଜାଇନ ହେଇଛେ ନାଇଁ? ଠିକ୍। ଆଉ ଦେଖମା, ଇ କୁର୍ତ୍ତିଟା ଦେଖୁନ୍, ଏଟା କେତେ କହୁଛନ୍? ଏଟା 34 ସାଇଜ। 34 ସାଇଜ କେତେ ପଡ଼ବା? ଏଟା 800 ଟଙ୍କା। 800 ଟଙ୍କା। ଦେଖୁନ୍, ସବୁ ସାଇଜର କଲେକ୍ସନ ମାନେ ଏଟା ଷ୍ଟେକିଂ କରି ରଖା ହେଇଛେ, ଆମେ ସବୁ କିଛି ଦେଖମା। ଏଟା କେତେ କହୁଛନ୍? ଏଟା 750। 750। ଠିକ୍। ଏଟା ଆମର 36 ସାଇଜ। 36 ସାଇଜ। ଆଚ୍ଛା। ତ ଏଟା ଯେନ୍ ଦେଖାବେ କେତେ ସାଇଜ ପଡ଼ବା? ଏଟା ବି 750, 36 ସାଇଜ। 36 ସାଇଜ ନାଇଁ? 750। ଦେଖୁନ୍, 36 ସାଇଜରେ ଆପଣଙ୍କୁ ମିଲୁଛେ। ଆର୍ ସବୁଥି ଆପଣଙ୍କୁ ଅସ୍ତର ୱାର୍କ ମିଲବା, ଦେଖୁନ୍। ଏଟା ବି 36 ସାଇଜ, 750। 750 ଟଙ୍କା। ଠିକ୍। ତାର ବାଦେ ଏଟା ଗୁଟେ ଦେଖୁନ୍, ସାମନା କପଡ଼ା ପୁରା ସମ୍ବଲପୁରୀ କପଡ଼ା ଦିଆ ହେଇଛେ ଆଉ ପୁରା ଫାଇନ୍ କପଡ଼ା ଦିଆ ହେଇଛେ। ଏଟା କେତେ? 36 ସାଇଜ? ହଁ, ଏଟା 36 ସାଇଜ, 800 ଟଙ୍କା। 800 ଟଙ୍କା ପଡ଼ବା। ସବୁ କଲେକ୍ସନ ଆପଣମାନେ ଦେଖୁନ୍। ନାନୀ, ଏଟା ସବୁ ୱାନ୍ ସାଇଡ୍ ବାଲା ନା? ହଁ, ୱାନ୍ ସାଇଡ୍। ୱାନ୍ ସାଇଡ୍ ବାଲା ହେ। ଯେନ୍ଟା ବୋଥ୍ ସାଇଡ୍ ବତେଇ ଦେମା। ବତେଇ ଦେବେ। ଏଟା ଆର୍ ଥରେ ଭଲସେ ଖେଲୁନ୍ ତ ପୁରା, ମାନେ ସମାନ କରିକିରି। ଦେଖୁନ୍। ଆରେ, ଫ୍ୟାନ୍ ଚଲୁଛେ। ଦେଖୁନ୍, ଆପଣମାନଙ୍କୁ ମଝିରେ ଏନ୍ତା ସମ୍ବଲପୁରୀ କପଡ଼ାର ୱାର୍କ ମିଲୁଛେ। 38 ସାଇଜ। 38 ସାଇଜ। ଇ ସାଇଡ୍‌ଟା ବି ସମ୍ବଲପୁରୀ ହେ ନାଇଁ? ହଁ, ଏଟା ବି ସମ୍ବଲପୁରୀ। ଆଚ୍ଛା, 38 ସାଇଜ ହେ। ହଁ। କେତେ କହୁଛନ୍? ଏଟା 850। 850। ଦେଖୁନ୍, ଠିକ୍। ଆଉ ବି ଦେଖମା, ଆଜି ପୁରା ଫୁରସତରେ ଦେଖମା ସବୁ କଲେକ୍ସନ। ଦେଖୁନ୍। ଏଟା ବି 38 ସାଇଜ। 38 ସାଇଜ। ମଝିରେ ଏଟା ମିଲନ କପଡ଼ା ମିଲୁଛେ, ଏଟା ସେ ଲହରୀ ବାଲା ନାଇଁ? ଏଟା 800 ଟଙ୍କା ପଡ଼ବା। 800 ଟଙ୍କା ପଡ଼ବା। ଦେଖୁନ୍, କଲେକ୍ସନ ମାନେ, ଭେରାଇଟି ମାନେ, ଆଜି ପୁରା ମାନେ ସ୍ମଲ୍ ସାଇଜ ନେଇକରି ପୁରା ସେ ବିଗେଷ୍ଟ ସାଇଜର ଦେଖମା କଲେକ୍ସନ। ଏଟା ବି 38 ସାଇଜ। ଏଟା ବି 800 ଟଙ୍କା। 800 ଟଙ୍କା ପଡ଼ବା। ତ ନାନୀ, ଇଟା ଗୁଟେ ଅଧେ ମଗାଲେ ମିଲବା କି ବଲ୍କରେ ମଗାବାକେ ପଡ଼ବା? ଯେନ୍ତା ଚାହିଁଲେ ହେନ୍ତା ନେଇ ପାରବେ। ନେଇ ପାରମା ନା? ଠିକ୍। ଆଉ ଇ କଲେକ୍ସନ ଦେଖୁନ୍, ଇଟା କେତେ କହୁଛନ୍? ଏଟା 800 ଟଙ୍କା। 800 ଟଙ୍କା ପଡ଼ବା। 38 ସାଇଜ। 38 ସାଇଜ। ଆଚ୍ଛା, ଦେଖୁନ୍, ଆର୍ ଗୁଟେ କଲେକ୍ସନ, ଇତାର ବି ଦାମ ଆପଣମାନେ ଜାନି ପାରବେ। ଡିଜାଇନ ପହିଲା ଦେଖୁନ୍, ଇଟା ଏଟା 36 ସାଇଜର ଗୁଟେ। ଏଟା ବୋଥ୍ ସାଇଡ୍ ଅଛି। ବୋଥ୍ ସାଇଡ୍ ଅଛି। ଆଚ୍ଛା। ଏଟା ଅଛି ଆମର 1450। 1450। ଆଚ୍ଛା, ଠିକ୍। ମାନେ ଇ କପଡ଼ାଟା ଟିକେ ମହଙ୍ଗା କପଡ଼ା ନା? ହଁ, ମହଙ୍ଗା। ଠିକ୍। ଦେଖୁନ୍, ବହୁତ ସ୍ପେଶାଲ କଲେକ୍ସନ ଅଛେ କେତେଟା। ଯଦି ଆପଣମାନେ ଡିମାଣ୍ଡ କରବେ ତ ଆପଣଙ୍କୁ ମିଲିଯିବା। ଏଟା ଜିନ୍ସ ଟପ୍ ହେ ନା? ହଁ, ଜିନ୍ସ ଟପ୍ ହେ। Jeans top. 36 ସାଇଜର ଅଛି। 36 ସାଇଜର। ଏଟା 800 ଟଙ୍କା ଅଛି। 800 ଟଙ୍କା ପଡ଼ବା। ଦେଖୁନ୍, ଇ କୁର୍ତ୍ତୀରେ କେତେ ସୁନ୍ଦର ପ୍ୟାଚ୍ ୱାର୍କ ହେଇଛେ, ଆପଣମାନେ ଦେଖୁନ୍। ଏଟା କେତେ ସାଇଜ ଅଛେ? ଏଟା 38 ସାଇଜ। କେତେ କହୁଛନ୍? ଏଟା 700 ଟଙ୍କା। 700 ଟଙ୍କା ପଡ଼ବା। ଠିକ୍। ଇହାଦେ ସବୁ କିଛି ୱାନ୍ ସାଇଡ୍ ବାଲା କଲେକ୍ସନ ଦେଖା ହଉଛେ। ବୋଥ୍ ସାଇଡ୍ ଯେନ୍ଟା ଆଏବା, ସେଟା ବତା ହେବା। ଦେଖୁନ୍, ଇଥି ଦେଖୁନ୍ କେନ୍ତା କାମ ହେଇଛେ। ଆଚ୍ଛା, ଇଟା କେତେ କହୁଛନ୍? ବିଚିତ୍ରାପୁରୀ ଡିଜାଇନଟା। ବିଚିତ୍ରାପୁରୀ ଡିଜାଇନ ହେ। ଠିକ୍। ଇଟା କେତେ ଲଗାବେ? ଏଟା 1000 ଟଙ୍କା। 1000 ଟଙ୍କା। 34? 38। 38 ସାଇଜ୍ ଅଛେ। ଠିକ୍। ଦେଖମା, ଆଉ ନୂଆ ନୂଆ କଲେକ୍ସନ୍। ଇଟା କେତେ କହୁଛନ୍? ଏଟା 36 ସାଇଜର ଅଛେ। ଏଟା ବୋଥ୍ ସାଇଡ୍ ଅଛେ। ଏଟା ବୋଥ୍ ସାଇଡ୍, ଆଚ୍ଛା, ଆଚ୍ଛା। ଏଟା କେତେ କହୁଛନ୍? ଏଟା 1500। 1500 ପଡ଼ବା। ଠିକ୍, ଦେଖମା ଆଉ କେନ୍ତା କେନ୍ତା ଭେରାଇଟି ମାନେ ଆସବା। ଆର୍ ଇଟା ଦେଖୁନ୍, ସ୍ୱସ୍ତିକ ଡିଜାଇନରେ ମିଲୁଛେ। ଆର୍ ଇଟା ୱାନ୍ ସାଇଡ୍ ବାଲା, ହଁ? ହଁ, ୱାନ୍ ସାଇଡ୍। ୱାନ୍ ସାଇଡ୍ ବାଲା ହେ। ଇତାର କେତେ ରେଞ୍ଜ ରଖିଛନ୍? ଏଟା ଆସବା 850। ଆଚ୍ଛା, 38 ସାଇଜ୍? 38 ସାଇଜ୍। ଠିକ୍, ଠିକ୍। ଆର୍ ଦେଖୁନ୍, ଇଟା ଗୁଟେ ବଢ଼ିଆ ଲାଗୁଛେ ଦେଖୁନ୍, ବ୍ଲାକ୍‌ରେ ଆପଣଙ୍କୁ ସପ୍ଟା କାମ ମିଲୁଛେ, ପେପର ଡିଜାଇନ ବି ମିଲୁଛେ। ଏଟା 850। 850, 38 ସାଇଜ୍? ନାଇଁ। ଆଉ? 32 ସାଇଜ୍। 32 ସାଇଜ୍, ଠିକ୍, ଠିକ୍। ଦେଖୁନ୍, ସବୁ କଲେକ୍ସନ୍ ଆପଣଙ୍କୁ ସାଇଜ୍ ବି ବତା ହଉଛେ ଆର୍ ଦାମ୍ ବି ବତା ହଉଛେ। ଆପଣଙ୍କୁ ଯେନ୍ଟା ଦରକାର ଆପଣମାନେ ଅର୍ଡର କରୁନ୍। ଏଟା 34 ସାଇଜ୍ ଅଛେ। ଏଟା 1200 ଟଙ୍କା ପଡ଼ବା, ବୋଥ୍ ସାଇଡ୍ ଅଛେ। ଆଚ୍ଛା, ଆଚ୍ଛା, 1200 ଟଙ୍କା, ବୋଥ୍ ସାଇଡ୍ ନାଇଁ? ବୋଥ୍ ସାଇଡ୍। ଠିକ୍ ହେ। ଆର୍ ଦେଖୁନ୍, ଇତାର ନେକ୍ ୱାର୍କ ଦେଖୁନ୍, ବହୁତ ବଢ଼ିଆ ୱାର୍କ ହେଇଛେ, ଆପଣଙ୍କୁ ବହୁତ ବଢ଼ିଆ ଲାଗବା, କଲର କମ୍ବିନେସନ ବି ବହୁତ ବଢ଼ିଆ ଲାଗୁଛେ, ଆଉ କପଡ଼ା ବି ଇଟା ବହୁତ ବଢ଼ିଆ କପଡ଼ା ଦିଆ ହେଇଛେ। ଏଟା 38 ସାଇଜ୍, 800 ଟଙ୍କା। 800 ଟଙ୍କା। ଦେଖୁନ୍, ନେକ୍‌ରେ ପାଇପିଂ ୱାର୍କ ବି ହେଇଛେ। ଆଉ ଦେଖମା ଆଉ କେନ୍ତା କେନ୍ତା କଲେକ୍ସନ୍ ବାହାରିବା। ଦେଖୁନ୍। ଏଟା ଗୋଟେ ଛୋଟ ସାଇଜ୍ ଟେ ଅଛେ। ଓ ଭାଇ, ପୁରା ବହୁତ ମାନେ ପ୍ୟାରା ଲାଗୁଛେ ଦେଖୁନ୍, ମସ୍ତ ଲାଗୁଛେ ଏଟା। ଏଟା 26 ସାଇଜ୍। 26 ସାଇଜ୍? ହଁ, 26। ଆଚ୍ଛା। 800 ଟଙ୍କା। 800 ଟଙ୍କା ପଡ଼ବା। ଆର୍ ଦେଖୁନ୍, ଇଥି ଦେଖୁନ୍ ବହୁତ ସାଦା ସିମ୍ପଲ ୱାର୍କ ହେଇଛେ, ହେଲେ ବହୁତ ବଢ଼ିଆ ଲାଗୁଛେ। ଆର୍ 36 ସାଇଜ୍। ହଁ। 850 ଟଙ୍କା। 850 ଟଙ୍କା, 36 ସାଇଜର ଅଛେ। ଆଉ ଦେଖୁନ୍, ସବୁ ସମ୍ବଲପୁରୀ ପୁରା ଫାଇନ୍ ଫାଇନ୍ ସୂତାର କପଡ଼ା ଦିଆ ହେଇଛେ। ଇଟା କେତେ, 32 ସାଇଜର? ହଁ, ଏଟା 32 ସାଇଜର। ଇଟା କେତେ କହୁଛନ୍? 1000 ଟଙ୍କା ପଡ଼ବା। 1000 ଟଙ୍କା, ୱାନ୍ ସାଇଡ୍ ହେ ନି? ହଁ, ହାଇ ନେକ୍। ଆଚ୍ଛା, ଖାଲି ହାଇ ନେକ୍ ୱାର୍କ ହେଇଛେ ଟିକେ। ଠିକ୍। ଆଉ ଦେଖମା, ସବୁ କୁର୍ତ୍ତୀର ଡିଜାଇନ ଆପଣମାନେ ଦେଖି ପାରୁଛନ୍, ଅଲଗା ଅଲଗା ଅଛେ। ଆର୍ ଇଥି ବି ଦେଖୁନ୍, ନେକ୍‌ର ୱାର୍କ ହେଇଛେ। ଆର୍ ଇଟା ଦେଖୁନ୍, ଇଟା ଟିକେ ରାଉଣ୍ଡ କଟ୍ ହେଇଛେ। ଏଟା 800 ଟଙ୍କା ପଡ଼ବା। 800 ଟଙ୍କା। ଆଚ୍ଛା, ଦେଖୁନ୍, ଇ କଲେକ୍ସନ୍ ଦେଖୁନ୍, ଇଟା କେତେ? ଓଇଟା ଡବଲ, ହଁ, ବୋଥ୍ ସାଇଡ୍। ବୋଥ୍ ସାଇଡ୍ ହେ। 34 ସାଇଜ୍, ବୋଥ୍ ସାଇଡ୍। ଆଚ୍ଛା, 34 ସାଇଜ୍ କେତେ କହୁଛନ୍? ଏଟା 1500। 1500। ବୋଥ୍ ସାଇଡ୍ ଅଛେ। ଦେଖୁନ୍, ଇଟା ସେ କାଁ ବୋଲସନ୍, ଉତ୍କଳ ଲକ୍ଷ୍ମୀ ନା? ଉତ୍କଳ ଲକ୍ଷ୍ମୀ, ୱାନ୍ ସାଇଡ୍ ବାଲା। ଇଟା କେତେ ରେଞ୍ଜ ରଖିଛନ୍? 1200 ଟଙ୍କା। ଆଚ୍ଛା। 40 ସାଇଜ୍। ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ୍ ଦେଖୁନ୍, ଆପଣମାନଙ୍କୁ ଇଟା ସେ ଲହରୀ ସପ୍ଟା କାମ ମିଲୁଛେ। ଇଟା 42 ସାଇଜ୍ ନା? ହଁ, ଏଟା 40 ସାଇଜ୍। 40 ସାଇଜ୍। କେତେ କହୁଛନ୍? ଏଟା ବୋଥ୍ ସାଇଡ୍ ଅଛେ। ବୋଥ୍ ସାଇଡ୍ ହେ। କେତେ ପଡ଼ବା ଇଟା? 1500 ପଡ଼ବା। ଠିକ୍। ଆଉ ଦେଖୁନ୍, ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ଦେଖୁନ୍ ବାହାରୁଛେ। ଆପଣମାନେ ଭିଡିଓକେ ପୁରା ଫାର୍ଷ୍ଟ ନୁ ନେଇକିରି ଲାଷ୍ଟ ତକ୍ ଦେଖୁନ୍। ଏଟା 40 ସାଇଜ୍। 40 ସାଇଜ୍। 800? ବଢ଼ିଆ। ଦେଖୁନ୍, କଷ୍ଟ କଟ୍ କେନ୍ତା ହେଇଛେ ଦେଖୁନ୍, ଇନେ ଦେଖୁନ୍, ମାନେ ପିଓର ସମ୍ବଲପୁରୀ ଦିଆ ହେଇଛେ, ଆର୍ ଇନୁ ସେ ଦେଖୁନ୍, ସେ ଲହରୀ ବାଲା କପଡ଼ା ଦିଆ ହେଇଛେ, ହେଥିର୍ ଲାଗି ଟିକେ କମ୍ ପଡୁଛେ। ଇଟା ଦେଖମା କେତେ ପଡ଼ବା ଯେ? ଏଟା ଅଛି 40 ସାଇଜ୍। ହଁ। ଏଟା 900 ଟଙ୍କା ପଡ଼ବା। 900 ଟଙ୍କା ପଡ଼ବା। ଦେଖୁନ୍, ଇଟା 900 ଟଙ୍କା ପଡ଼ବା। ଠିକ୍। ଆଉ ଦେଖମା କଲେକ୍ସନ୍। ଦେଖୁନ୍, ଇଥି ବି ବଢ଼ିଆ କାମ ହେଇଛେ, ଇଥି ପାଇପିଂ ୱାର୍କ ହେଇଛେ ଆଉ ପେଚ୍ ୱାର୍କ ହେଇଛେ। ଦେଖୁନ୍, ଦୁଇଟା କପଡ଼ା ମିକ୍ସ କରା ହେଇଛେ। ଏଟା ବି 800 ଟଙ୍କା। 800 ଟଙ୍କା ପଡ଼ବା। ସବୁ 40 ସାଇଜ୍ ଦେଖା ହଉଛେ। ଆଚ୍ଛା, 40 ସାଇଜ୍ ନାଇଁ? ଦେଖୁନ୍, ବଢ଼ିଆ। ଦେଖୁନ୍, ଇ କଲେକ୍ସନଟା ବଢ଼ିଆ ଲାଗୁଛେ, ପୁରା ସାଦା ସିମ୍ପଲ କଲେକ୍ସନ୍, ଫେର୍ ବି ବହୁତ ବଢ଼ିଆ ଲାଗୁଛେ। ଏଟା 1100 ଟଙ୍କା। 1100 ଟଙ୍କା। ଦେଖୁନ୍, ଇ କଲେକ୍ସନ୍। ଇଟା କେତେ? ଏଟା ବି 40 ସାଇଜ୍, ଏଟା 1000 ଟଙ୍କା ପଡ଼ବା। 1000 ଟଙ୍କା। ଦେଖୁନ୍, ସବୁ ଦାମ ଆପଣମାନେ ଜାନି ପାରୁଛନ୍, ଆଉ ଆପଣମାନଙ୍କୁ ଯେନ୍ କଲେକ୍ସନ୍ ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗେ ଆପଣମାନେ ଅର୍ଡର କରୁନ୍। ଦେଖୁନ୍, ଇ କଲେକ୍ସନ୍। ଆର୍ ଇତାର ଡିଜାଇନ ଦେଖୁନ୍ କେନ୍ତା ଆସୁଛେ। 1000 ଟଙ୍କା ପଡ଼ବା, 40 ସାଇଜ୍। ଆଚ୍ଛା, 1000 ଟଙ୍କା ପଡ଼ବା, 40 ସାଇଜର ଅଛି। ଦେଖୁନ୍, କଲେକ୍ସନ୍ ଦେଖୁନ୍, ୱାଓ, ପୁରା ହାଉ କରୁଛେ। ଆରେ ୱାହ, ଇଟା ଗୋଟେ ମଝିରେ କଟ୍ ହେଇଛେ। High neck design. High neck design. ଆଚ୍ଛା, ଆରେ ୱାହ, ମାନେ ଏଥି ତ ବହୁତ ବହୁତ କାମ ହେଇଛେ। ସେ ନେକ୍‌ର ଡିଜାଇନ ହେଇଛେ, ଏଟା ଗାଉନର ଡିଜାଇନ ହେଇଛେ, ଇଆଡ଼େ ପଛଆଡ଼େ ବି ୱାର୍କ ହେଇଛେ। କେତେ ବୋଲଛନ୍? ଏଟା 1250। 1250 ଟଙ୍କା। ଠିକ୍। ଦେଖୁନ୍, ସବ୍ ବଢ଼ିଆ ବଢ଼ିଆ ହାଇ କ୍ୱାଲିଟି କପଡ଼ା ଦିଆ ହେଇଛେ। ଦେଖୁନ୍, ଇତାର ଡିଜାଇନ ଦେଖୁନ୍, ଲୁକ୍ ଦେଖୁନ୍ କେନ୍ତା ଆସୁଛେ। ଏଟା କେତେ ପଡ଼ବା? 40 ସାଇଜ୍, 1000 ଟଙ୍କା ପଡ଼ବା। 40 ସାଇଜ୍ 1000 ପଡ଼ବା। ଠିକ୍। ନେକ୍ସଟ କଲେକ୍ସନ୍ ଆମେ ଦେଖମା, ସବ୍ ମାନେ ସବଟା କାମ ଉପରେ ମିଲୁଛେ। ଆପଣମାନେ ଦେଖୁନ୍। ନାଇଁ, ଏଟା ପେପର କାମ। ଇଟା ପେପର ଡିଜାଇନ ନା? ଏଟା 900 ଟଙ୍କା ପଡ଼ବା। 900 ଟଙ୍କା ପଡ଼ବା, 40 ସାଇଜ୍। ଠିକ୍। ଆର୍ ଦେଖୁନ୍, ଇଟା ପଲେଇ ଆଇଲା ସବଟା ୱାର୍କ ଉପରେ। ଦେଖୁନ୍, ସବଟା ୱାର୍କ ଉପରେ ବ୍ଲାକ୍‌ରେ ବଢ଼ିଆ ଲାଗୁଛେ। ଇଟା କେତେ କହୁଛନ୍? ଏଟା 1200 ଟଙ୍କା। ଏଟା ହାଇ ନେକ୍ ଡିଜାଇନ ଅଛି। ସାମନା ପୁରା ସବଟା ଅଛି। ଆଚ୍ଛା, 40 ସାଇଜ୍ ନା? ହଁ, 40। ଠିକ୍। ଆର୍ ଦେଖମା, ଆଉ କେନ୍ତା କଲେକ୍ସନ୍ ଅଛି। ଦେଖୁନ୍, ଇ ଡିଜାଇନ ଟେରାକୋଟା ଡିଜାଇନ ଉପରେ ମିଲୁଛେ। ପୁରା ପାଖୁ ଆପଣମାନେ ଦେଖୁନ୍ ସବୁ କାମ। ଏଟା ବି 40 ସାଇଜ୍। ଏଟା 1100। 1100 ଟଙ୍କା। ଦେଖୁନ୍ ଭେରାଇଟି। ଆର୍ ଗୁଟେ ଦେଖୁନ୍, ଇଥି କେନ୍ତା କାମ ହେଇଛେ ସବୁ। ଲାଇନିଂ କାମ ହେ। ଆଚ୍ଛା, ସାମନାରେ ଲାଇନିଂ, ହଁ, ଆଉ ପଛାଡ଼େ? ପଛାଡ଼େ ବି ଲାଇନିଂ। ପଛାଡ଼େ ବି ଲାଇନିଂ ରହୁଛେ ନି? ଇଟା ଦେଖୁନ୍, ଇଟା ସେ 1250। କଟ୍ ଅଛେ। 1250। 1250। 40 ସାଇଜରେ। ଠିକ୍। ଦେଖମା ଇ କଲେକ୍ସନ୍। ଦେଖୁନ୍, ପୁରାପୁରି ମସ୍ତ ଲାଗୁଛେ। ଦେଖୁନ୍, ପୁରା ହ୍ୱାଇଟ୍ କଲର୍ ଆଉ ଗ୍ରେ କଲର୍, ବଢ଼ିଆ ଲାଗୁଛେ। ଏଟା ବୋଥ୍ ସାଇଡରେ ଅଛେ। ଏଟା ବୋଥ୍ ସାଇଡ୍ ହେ। କେତେ କହୁଛନ୍ ଏଟା? 1500। 1500। ଠିକ୍। ଦେଖୁନ୍ କଲେକ୍ସନଟା, ଇ ପ୍ୟାଟର୍ନଟା ଖାସ୍ ବହୁତ ବଢ଼ିଆ ଲାଗୁଛେ। ଆର୍ ଦେଖୁନ୍, ଇ ଯେନ୍ ପ୍ୟାଟର୍ନ ହେଇଛେ, ଏଟା ସାଇନିଂ ହଉଛେ, ଆପଣମାନେ ଦେଖୁନ୍। ଏଟା କେତେ କହୁଛନ୍? ଷ୍ଟାର ଡିଜାଇନ, ଏଟା 900 ଟଙ୍କା। 900 ଟଙ୍କା। ଠିକ୍। ଆର୍ ଟିକେ ଓଭର ସାଇଜ୍ କଲେକ୍ସନ ଆପଣମାନେ ଦେଖୁନ୍। ଏଟା କେତେ ହେବା ଏଟା? ଏଟା ଅଛେ 1200 ଟଙ୍କା ପଡ଼ବା, ହାଇ ନେକ୍ ଡିଜାଇନ ଅଛେ। ଏଟା ସାଇଜ୍ ଅଛେ? ସାଇଜ୍ 42। 42, 42 ସାଇଜରେ ଅଛେ। ଠିକ୍, ଏଟା ୱାନ୍ ସାଇଡ୍ କଲେକ୍ସନ ହେ। One side. ଆର୍ ଦେଖୁନ୍, ଏଥି କେତେଟା ଧଡ଼ିରେ ଆପଣଙ୍କୁ ଏଟା ଲହରୀ ସପ୍ତା ମିଲୁଛେ, ଆପଣମାନେ ଦେଖିପାରୁଛନ୍। ଏଟା 1000 ଟଙ୍କା। 1000 ଟଙ୍କା। ନେକ୍‌ରେ ବି ୱାର୍କ ହେଇଛେ। 42 ସାଇଜ୍। 42 ସାଇଜ୍, 1000 ଟଙ୍କା। ଦେଖୁନ୍, ଆର୍ ଇତାର ୱାର୍କ ଦେଖୁନ୍, ମାନେ କ୍ୱାଲିଟି ବି ମେଣ୍ଟେନ୍ କରା ହେଇଛେ ଆର୍ ୱାର୍କ ବି ହେଇଛେ। ଏଟା 1100 ଟଙ୍କା। 1100 ଟଙ୍କା। ନେକ୍‌ରେ ଖାଲି ଏଟା ପାଇପିଂ ୱାର୍କ ହେଇଛେ। ଆର୍ ଦେଖୁନ୍, ଇ କଲେକ୍ସନ, 42 ସାଇଜର କଲେକ୍ସନ ଆପଣମାନେ ଦେଖୁନ୍। ଏଟା 800 ଟଙ୍କା। 800 ଟଙ୍କା ପଡ଼ବା। ଆରେ ବାହ, ମସ୍ତ ଲାଗୁଛେ ଏଇଟା, ମାନେ ଖାସ୍ କରି ଇ କଲେକ୍ସନ ଦେଖୁନ୍। ଆରେ ବାହ। ଏଟା ବି 42 ସାଇଜ୍। 42 ସାଇଜ୍। କେତେ? ଏଟା ବି 800 ଟଙ୍କା ପଡ଼ବା। ଖାଲି 800 ଟଙ୍କା? ହଁ। ଆଚ୍ଛା, ବଢ଼ିଆ। ଦେଖୁନ୍ ଇ କଲେକ୍ସନଟା। ଏଟା କାଣା ବୋଲସନ୍? ଏଇଟା ସେ କାଣା ବୋଲସନ୍ କି ପଛଟା? ଏଟା କାଣା କଲର୍ ବୋଲସନ୍ କି? ଏଟା ମେଜେଣ୍ଟା। ମେଜେଣ୍ଟା ନା? ଠିକ୍। ଏଇଟା କେତେ ସାଇଜ୍ ଅଛେ? 42? ଏଟା 42, 800 ଟଙ୍କା। 800 ଟଙ୍କା। ଦେଖମା, ପୁରା ଇ ସବୁ କଲେକ୍ସନ ଆଜି ଦେଖମା। ବହୁତ ଦିନୁ ଆପଣଙ୍କର ଡିମାଣ୍ଡ ଥିଲା କି କୁର୍ତ୍ତି କଲେକ୍ସନ ଆନୁନ୍ ବୋଲି। ଏଇଟା କେତେ ପଡ଼ବା? ଏଟା 42 ସାଇଜ୍ ଅଛି। 42। 1000 ଟଙ୍କା ପଡ଼ବା। 42, 1000 ଟଙ୍କା। ଦେଖୁନ୍, ଫୁଲ୍ ସ୍କ୍ରିନରେ ଆପଣମାନେ ଡିଜାଇନ ସବୁ ଦେଖୁନ୍। ଆର୍ ଦେଖୁନ୍, ମାନେ ସେ ବକ୍ସ ଭିତରେ ଆପଣଙ୍କୁ ସେ ଗୁଟେ ଡଟ୍ ଡଟ୍ ଟାଇପ୍ ସପ୍ତା କାମ ମିଲୁଛେ। ଇଥି ନେକ୍‌ରେ ୱାର୍କ ହେଇଛେ। 42 ସାଇଜ୍ ହେ। ଏଟା ବି 1000 ଟଙ୍କା। 1000 ଟଙ୍କା, 42 ସାଇଜ୍। ଠିକ୍, ଦେଖୁନ୍, ଇ କଲେକ୍ସନଟା। ଏଟା ବୋଥ୍ ସାଇଡ୍। ୱାଓ, ବୋଥ୍ ସାଇଡ୍ ମସ୍ତ କପଡ଼ାଟେ ଦିଆ ହେଇଛେ। ଦେଖୁନ୍, କେନ୍ତା ଲୁକ୍ ଆସୁଛେ ଦେଖି ପାରୁଛନ୍। 1000 ଟଙ୍କା। ନାଇଁ, 1500, ବୋଥ୍ ସାଇଡ୍ ଅଛି। ଆଚ୍ଛା, 1500, 1500 ଟଙ୍କା। ଠିକ୍। ଦେଖୁନ୍, ଧୀରେ ଧୀରେ କରି ପୁରା ବଢ଼ିଆ ବଢ଼ିଆ କଲେକ୍ସନ ମାନେ ବାହାରୁଛେ। ଦେଖୁନ୍, ଇଟା ୱାନ୍ ସାଇଡ୍ ହେ। ଇଟା କେତେ ପଡ଼ବା? ଏଟା 1050। 1050, ଫୁଲ୍ ଆଫୋର୍ଡେବଲ୍ ପ୍ରାଇସ୍‌ରେ ଆପଣମାନେ ଘିନି ନଉନ୍। ପୁରା ହୋଲସେଲ୍ ଦାମରେ ଆପଣମାନେ ଚାହିଁଲେ ନେଇକିରି ବେପାର ବି କରିପାରବେ ଆର୍ ଆଚ୍ଛା ଖାସା ମାର୍ଜିନ୍ ବି ରଖିପାରବେ। ଦେଖୁନ୍। ଏଟା 42 ସାଇଜ୍, ଏଟା ବି 1050। 1050, ସପ୍ତା କଲେକ୍ସନ ଦେଖୁନ୍। ଆରେ ବାହ, ଦେଖୁନ୍, ବଢ଼ିଆ ଲାଗୁଛେ ଏଟା ବି। ଏଟା 1000 ଟଙ୍କା, 42 ସାଇଜ୍। ଆଚ୍ଛା, 42 ସାଇଜ୍, 1000 ଟଙ୍କା। ୱାନ୍ ସାଇଡ୍ କଲେକ୍ସନ ହେ। ଦେଖୁନ୍, ଟିକେ 42 ସାଇଜ୍। 42 ସାଇଜରେ ଅଶ୍ବିନୀ କପଡ଼ାରେ ମିଲୁଛେ। ଅଶ୍ବିନୀ ନାଇଁ, ଉତ୍କଳ ଲକ୍ଷ୍ମୀ। ସରି, ଉତ୍କଳ ଲକ୍ଷ୍ମୀ। 1200। 1200 ଟଙ୍କା। ଠିକ୍। ଆର୍ ଦେଖୁନ୍, ଏଟା ଗୁଟେ ମସ୍ତ କାମ ହେଇଛେ, ମୁଇଁ ଆପଣଙ୍କୁ ପାଖୁ ଦେଖାମି। ଏଟା ମାଛ ଆଉ ଗୁଟେ ଫୁଲ୍ ଡିଜାଇନ ହେଇଛେ। ଏଟା 1000 ଟଙ୍କା। 1000 ଟଙ୍କା। 42 ସାଇଜ୍। 42 ସାଇଜ୍। ଦେଖୁନ୍, ଦୂରୁ ଦେଖବେ ତ ପୁରା ହାଓ କରବା। ଦେଖୁନ୍ ଡିଜାଇନ। ଇଟା ଅଛେ, ଇଟା 1000 ଟଙ୍କା। 1000 ଟଙ୍କା ନାଇଁ? 42। ଇଟା 42 ହେ? ଆଚ୍ଛା। ଆର୍ ଦେଖୁନ୍, light pink colour, white colour, black colour ରେ ଆପଣଙ୍କୁ କାମ ମିଲୁଛେ। ଧଡ଼ି ଥି ସପ୍ତା ଧଡ଼ି ୱାର୍କ ମିଲୁଛେ। ଇଟା 1000 ଟଙ୍କା। 1000 ଟଙ୍କା ପଡ଼ବା। ଦେଖୁନ୍। 42 ସାଇଜ୍। 42। ୱାଓ, ମେହେନ୍ଦି କଲରରେ ଇଟା କାଣା ଟେରାକୋଟା ଡିଜାଇନ ହେଇଛେ। ହଁ, ଟେରାକୋଟା। ଇଟା ହାଇନେକ୍ ୱାର୍କ ହେଇଛେ ନାଇଁ? 1200 ଟଙ୍କା। 1200 ଟଙ୍କା। ଆର୍ ଦେଖୁନ୍, ଇ କଲେକ୍ସନ, ବଢ଼ିଆ କଲେକ୍ସନ ଦେଖୁନ୍, କାମ ଦେଖୁନ୍ ଆପଣମାନେ କେତେ ସୁନ୍ଦର ହେଇଛେ। ଆର୍ 800 ଟଙ୍କା। ଷ୍ଟିଚିଂ ବି ଦେଖୁନ୍ ପୁରା ଫାଇନ୍ ହେଇଛେ, ମାନେ ପୁରା ସିଧା ସିଧା ଷ୍ଟ୍ରେଟ୍ ଷ୍ଟିଚିଂ ହେଇଛେ। 1200 ବୋଇଲେ ନାଇଁ? 800 ଟଙ୍କା। 800 ଟଙ୍କା। ଆଚ୍ଛା, 42। ଆର୍ ଦେଖୁନ୍ ଇ କଲେକ୍ସନ, ଆର୍ ଯାହା କଲେକ୍ସନ ଦେଖା ହଉଛେ ସବୁ ଫାଇନ୍ ସୁତା କଲେକ୍ସନ ହେ। 42। ଏଟା 1100। 1100 ଟଙ୍କା ପଡ଼ବା। ତ ଇହାଦେ ଆଉ କିଛି ମାନେ ଏକ୍ସଟ୍ରା ବଡ଼ ସାଇଜର କଲେକ୍ସନ ଦେଖମା। ଦେଖୁନ୍ ଇ ସାଇଜଟା। 44 ସାଇଜ୍। 44 ସାଇଜ୍। ଇଟା କେତେ କହୁଛନ୍? 1100। 1100 ଟଙ୍କା। ତ ଇହାଦେ 44 ସାଇଜ୍ ଦେଖମା ନାଇଁ? ହଁ, ଏଟା। ଦେଖୁନ୍, ମସ୍ତ ମାନେ ଡିଜାଇନ ହେଇଛେ। ଦେଖୁନ୍, ବଢ଼ିଆ ଗୁଟେ କପଡ଼ାର କଲେକ୍ସନ ଦେଖଉଛନ୍। ଏଟା 1300। 1300 ଟଙ୍କା। ଇଟା ବି 44 ହେ? 44। ତ 44 ଖାଲି ଦେଖମା ନାଇଁ? ଦେଖୁନ୍, ଇ କଲେକ୍ସନ। ଇଟା କେତେ କହୁଛନ୍? ଏଟା ଆସବା 1200। 1200 ଟଙ୍କା। 44 ସାଇଜ୍। 44 ସାଇଜ୍। ଇହାଦେ ଆପଣମାନେ ଯାହା ଦେଖବେ, ସବୁ 44 ସାଇଜରେ ଦେଖବେ। ଆଉ ଦାମ ଯେନ୍ ସବୁ ବତା ହେବା, ଡିଫରେଣ୍ଟ ଡିଫରେଣ୍ଟ ପ୍ରାଇସ୍ ମାନେ। ଇ କଲେକ୍ସନ ଦେଖୁନ୍। ଏଟା 950। 950 ଟଙ୍କା ପଡ଼ବା। 44 ସାଇଜ୍। 44 ସାଇଜ୍। ଯଦି ଇ ସପ୍ତାଟା ଫୁଲ୍ ହେଇଥିତା ତ ବହୁତ ମାନେ ଟିକେ ଅଧିକା କଷ୍ଟ ପଡ଼ିଥିତା। କଷ୍ଟ କଟ୍ କରା ହେଇଛେ ଦେଖୁନ୍ ଇ କଲେକ୍ସନରେ। ଇଟା ଦେଖୁନ୍, ଇଟା ପୁରା ଫୁଲ୍ ମାନେ ଇଟା ମାନେ ସପ୍ତା କପଡ଼ା ଇଟା। ଇଟା କେତେ କହୁଛନ୍? ଏଟା ଅଛେ 1200। 1200 ଟଙ୍କା। 44 ସାଇଜ୍ କଲେକ୍ସନ ମାନେ ଆପଣମାନେ ଦେଖୁଛନ୍। ଦେଖୁନ୍, ଇ କଲେକ୍ସନଟା। ଇତାର ବି ଦାମ ଜାନବେ। ଏଟା ବୋଥ୍ ସାଇଡ୍ ଅଛେ। ଇଟା ବୋଥ୍ ସାଇଡ୍, ଟିକେ କଷ୍ଟଲି ପଡ଼ବା। 1500 ଟଙ୍କା। 1500 ଟଙ୍କା ପଡ଼ବା। 44 ସାଇଜ୍ କଲେକ୍ସନ୍ ଏ। ଦେଖୁନ୍, ଇଟା ନେକ୍ ରେ ୱାର୍କ ହେଇଛେ, ହାଇ ନେକ୍ ୱାର୍କ ହେଇଛେ। ଇଟା ଅଛେ ବୋଧେ ବୋଥ୍ ସାଇଡ୍, ନାଇଁ, ନାଇଁ, ୱାନ୍ ସାଇଡ୍ ଏ। ଇଟା କେତେ ପଡ଼ବା? 1200 ଟଙ୍କା ପଡ଼ବା। 44 ସାଇଜ୍ କଲେକ୍ସନ୍ ଏ। ଆର୍ ଦେଖୁନ୍, ଇ କଲେକ୍ସନ୍ 44 ସାଇଜ୍ ରେ ଅଛେ। 1000 ଟଙ୍କା ପଡ଼ବା। ଦେଖୁନ୍, କଣ୍ଟିନ୍ୟୁ ଆପଣମାନେ ଦେଖୁନ୍, 44 ସାଇଜ୍ ରେ, ଇଟା ପୁରା ସାମନାଟା ଗୁଟା କପଡ଼ା ଏ, ନାଇଁ କେଁ? ହାଇ ନେକ୍ ୱାର୍କ ଏ। ଇଟା କେତେ କହୁଛନ୍? 1200 ଟଙ୍କା। ଠିକ୍। ଆର୍ ଗୁଟେ ଦେଖୁନ୍, ଇଥି କେନ୍ତା କାମ ହେଇଛେ, ସାମନାଟା ପେଚ୍ ୱାର୍କ ହେଇଛେ। ଦେଖୁନ୍, ଅଲଗା ଅଲଗା କପଡ଼ା ଆସୁଛେ, ଟିକେ ଆପଣଙ୍କୁ ଶସ୍ତା ପଡ଼ବା ଇଟା। ଇଟା 800 ଟଙ୍କା। 800 ଟଙ୍କା। ନେକ୍ ରେ ପାଇପିଂ ୱାର୍କ ହେଇଛେ, ଆର୍ ହ୍ୟାଣ୍ଡ ରେ ଆପଣଙ୍କୁ ଏନ୍ତା ଧଡ଼ି ୱାର୍କ ମିଲୁଛେ। ଦେଖୁନ୍, ଇ କଲେକ୍ସନ୍ ସାମନାଟା ମାନେ ପୁରା ସୋନପୁରୀ କପଡ଼ା ଦିଆ ହେଇଛେ, ଆର୍ ପଛଟା ପ୍ଲେନ୍ ରହୁଛେ। ଇଟା କେତେ କହୁଛନ୍? 1000 ଟଙ୍କା। ନେକ୍ ରେ ୱାର୍କ ହେଇଛେ, ଆପଣମାନେ ଦେଖି ପାରୁଛନ୍। ଆର୍ ଦେଖୁନ୍, ପୁରା ଇଟା ପେପର ଡିଜାଇନ କପଡ଼ା ନା? ହଁ, ଏଇଟା ପେପର ଡିଜାଇନ। ଏଇଟା ବି 1000 ଟଙ୍କା। 1000 ଟଙ୍କା ପଡ଼ବା। ୱାଓ, ନେକ୍ ର ୱାର୍କ ଦେଖୁନ୍, ସେ ମୁକୁଟ ଡିଜାଇନ ବାଗିର ଲାଗୁଛେ। ହାର ଡିଜାଇନ। ହାର ଡିଜାଇନ। ସେ ଆଚ୍ଛା, ନେକଲେସ୍, ରାନୀ ହାର। ଠିକ୍। ଆର୍ ଇଟା ଦେଖୁନ୍, ଇଟା କେତେ ପଡ଼ବା? ଏଇଟା 1050 ପଡ଼ବା। 44 ସାଇଜ୍ ଏ। ଠିକ୍। ଆଉ ଦେଖମା କଲେକ୍ସନ୍ ମାନେ ଭେରାଇଟି ସବୁ ସିଲେକ୍ଟ କରି ରଖା ହେଇଛେ, ବଛା ହେଇକି ରଖା ହେଇଛେ, ସବୁ ଦେଖମା। ଇତାର ବୋଥ୍ ସାଇଡ୍ ଅଛେ, 44 ସାଇଜ୍ ରେ, 1600 ଟଙ୍କା। 1600 ଟଙ୍କା। ମାନେ ଆଗାଡ଼େ ପଛାଡ଼େ ପୁରା ସୋନପୁରୀ କପଡ଼ା ଦିଆ ହେଇଛେ, ସପ୍ତା କପଡ଼ା। ଦେଖୁନ୍, ଇଟା ତ 44 କି 46 ଏ? ନାଇଁ, ଏଇଟା 44। ଆଚ୍ଛା, ଦେଖୁନ୍, ୱାର୍କ ଦେଖୁନ୍, ଇଟା କେତେ ପଡ଼ବା? ଏଇଟା 1100 ଟଙ୍କା ପଡ଼ବା। 1100 ଟଙ୍କା। ଦେଖୁନ୍, ଏନ୍ତା ୱାର୍କ ଦେଖୁନ୍, ଏନ୍ତା ୱାର୍କ ହେଇଛେ, ବଢ଼ିଆ। ଠିକ୍। ଆର୍ ଦେଖମା, ଧୀରେ ଧୀରେ କରି ଆପଣଙ୍କୁ ୱାର୍କ ବାଲା କଲେକ୍ସନ୍ ମିଲୁଛେ। ଆର୍ ଦେଖୁନ୍, ସାଇଜ୍ ମାନେ ବି ବଢ଼ତେଲ୍ ବଢ଼ତେଲ୍ ଯିବା। ଇଟା କେତେ? ଏଇଟା 44 ସାଇଜ୍। ଏଇଟା 1050 ପଡ଼ବା। 1050 ଟଙ୍କା ପଡ଼ବା। ଆର୍ ଡିଜାଇନ୍ ମାନେ ଦେଖୁନ୍, ତ ଆପଣମାନେ ଯିଏ ବି ଅନଲାଇନ୍ ଥି ମଗୁଛନ୍ କି ଘରକେ ଘିନି ଆସୁଛନ୍, ସ୍କ୍ରିନଶଟ ପକ୍କା ରଖବେ, ନାନୀକୁ ବି ସୁବିଧା ହେବା ଆର୍ ଆପଣଙ୍କୁ ବି ସୁବିଧା ହେବା। ଇଟା କେତେ କହୁଛନ୍? ଏଇଟା 1000 ଟଙ୍କା। 1000 ଟଙ୍କା, 44 ସାଇଜ୍ ରେ। ଠିକ୍। ଆର୍ ଦେଖୁନ୍, ଗୁଟେ ମସ୍ତ ମାନେ କପଡ଼ା ଦିଆ ହେଇଛେ, ଆପଣମାନେ ଦେଖୁନ୍, ମ୍ୟାଚିଂ କେନ୍ତା କରାହେଇଛେ, ଆପଣମାନେ ଦେଖୁନ୍, ବଢ଼ିଆ ମ୍ୟାଚିଂ କରାହେଇଛେ। ତଲଟା ଦେଖୁନ୍ କେନ୍ତା ଦିଆ ହେଇଛେ। ଇଟା କେତେ କହୁଛନ୍? ଏଇଟା ଅଛି 1100 ଟଙ୍କା। 1100 ଟଙ୍କା, 44 ସାଇଜ୍। 44। ଠିକ୍। ଆର୍ ଦେଖୁନ୍, ଇଟା ବ୍ଲାକ୍ ରେ ଆପଣମାନଙ୍କୁ ଗୋଲ୍ଡେନ୍ ଆଉ ହ୍ୱାଇଟ୍ ର କଲର୍ ରେ ସପ୍ଟା ୱାର୍କ ମିଲବା। ଦେଖୁନ୍। 44 ସାଇଜ୍। 44 ସାଇଜ୍। 1500, ଏଇଟା ବୋଥ୍ ସାଇଡ୍ ଅଛି। ଆଚ୍ଛା, ବୋଥ୍ ସାଇଡ୍ ହେ ନାଇଁ? ଠିକ୍। ତ ଦେଖମା, ଏନ୍ତେ କଣ୍ଟିନ୍ୟୁ ସବୁ କଲେକ୍ସନ୍ ଦେଖମା। ବହୁତ ଦିନ ପରେ ଆପଣଙ୍କର ଡିମାଣ୍ଡ ପୁରା ହେଇଛେ ଆର୍ କୁର୍ତ୍ତି ଭିଡ଼ିଓ ଆସିଛେ। ଏଇଟା 1200 ଟଙ୍କା, 44 size, high neck design. High neck design. ଠିକ୍। ଆର୍ ଦେଖୁନ୍, ଇ କଲେକ୍ସନ୍ ସବୁ ମାନେ ଡିଫରେଣ୍ଟ ଡିଫରେଣ୍ଟ ୱାର୍କ ଆସୁଛେ ଆଉ ପ୍ୟାଟର୍ନ ବି ଆସୁଛେ। ଇଟା କେତେ କହୁଛନ୍? ଏଇଟା 44 ସାଇଜ୍, 1050। 1050, 44 ସାଇଜ୍ ରେ ଦେଖା ହଉଛେ। ଦେଖୁନ୍, ଇ କଲେକ୍ସନ୍ ଆପଣଙ୍କୁ ଫୁଲ୍ ଚିପେଷ୍ଟ ପ୍ରାଇସ୍ ରେ ଆପଣଙ୍କୁ ମିଲିଯିବା। ଏଇଟା 800 ଟଙ୍କା। ମାତ୍ର 800 ଟଙ୍କା ପଡ଼ବା, 44 ସାଇଜ୍ ଏ। ବାପରେ, ବହୁତ ବଡ଼ ସାଇଜ୍ ଲାଗୁଛେ ନାନୀ ଇଟା। ଏଇଟା 46 ସାଇଜ୍। 46, ଆଚ୍ଛା। ହାଇ ନେକ୍ ଡିଜାଇନ ବି ଅଛି, ବୋଥ୍ ସାଇଡ୍ ବି ଅଛି। ଦେଖୁନ୍। ଏଇଟା ହାତେ ବି ଅଛି। ହାତେ ବି ଅଛି ନାଇଁ? ମାନେ ପୁରା ଟୋଟାଲ କପଡ଼ା ସମ୍ବଲପୁରିଆ ଏ। ଦେଖୁନ୍, ଇଟା କେତେ କହୁଛନ୍? ଏଇଟା 1600। 1600 ଟଙ୍କା ପଡ଼ବା। ଆଉ ଗୋଟେ ଜିନିଷ ବି କହିଦେମା। ହଁ। ଏଇଟା ଅନଲାଇନ ରେ ଅର୍ଡର କଲେ ଶିପିଂ ବି ଲାଗବା। ଲାଗବା। ଆଚ୍ଛା, ଖାଲି ଇଟା ଖାଲି ମାନେ କୁର୍ତ୍ତୀର ଦାମ ବତଉଛ? କୁର୍ତ୍ତୀର ଦାମ ବତାଓ। ଠିକ୍ ଅଛି। ତ ଆପଣଙ୍କୁ ଶିପିଂ ଚାର୍ଜେସ୍ ଲାଗବା, ଆଉ ସେଟା ଜାଗା ଜାନିକରି ଆପଣଙ୍କୁ ଲାଗବା, ଆପଣମାନେ କେନ୍ ଏରିଆରୁ ମଗଉଛନ୍, ସେ ହିସାବେ ଶିପିଂ ଚାର୍ଜ ଲାଗବା। ଦେଖୁନ୍। 46 ସାଇଜ୍। ଏଇଟା 1300 ଟଙ୍କା ପଡ଼ବା। 1300 ଟଙ୍କା ପଡ଼ବା। ଦେଖୁନ୍, ଇଟା କେନ୍ତା ୱାର୍କ ହେଇଛେ? ଆଚ୍ଛା, ୱାନ୍ ସାଇଡ୍ ବାଲା। One side. ଠିକ୍। ଏଇଟା ବ୍ଲୁ କପଡ଼ା ଲାଗିଛେ। ଏଇଟା ବ୍ଲାକ୍ କପଡ଼ା ଲାଗିଛେ। ଦେଖୁନ୍, 46 ସାଇଜ୍ କଲେକ୍ସନ୍। ଇଟା କେତେ କହୁଛନ୍? ଏଇଟା ବି 1300 ଟଙ୍କା ପଡ଼ବା। 1300 ଟଙ୍କା ପଡ଼ବା, ଦେଖୁନ୍। ଏଥିରେ ବ୍ଲୁ କପଡ଼ା ଏଇଟା ଲାଗିଛେ। ଏଥି ବ୍ଲାକ୍ ଅଛି। ଏଥିରେ ବ୍ଲାକ୍ ଲାଗିଛେ। ବ୍ଲାକ୍ ଅଛି, ଠିକ୍। ଦେଖୁନ୍, ତ ଇହାଦେ ନାନୀ ଆମେ ସବୁ 46 ସାଇଜ୍ ଦେଖମା। ହଁ, 46 ସାଇଜ୍। ସବୁ 46। ଆର୍ ଦେଖୁନ୍, ଇଥି କେନ୍ତା ୱାର୍କ ହେଇଛେ, ଆପଣମାନେ ଦେଖିପାରୁଛନ୍। ଆଗରୁ ଇ ଡିଜାଇନ ଦେଖିଥିଲେ, ହେଲେ ସାଇଜ୍ ଇତାର ବଡ଼ ଅଛେ ଇଟା। ଏଇଟା 46 ସାଇଜ୍, 1200 ଟଙ୍କା। 1200 ଟଙ୍କା ପଡ଼ବା। ଠିକ୍, ଦେଖୁନ୍, ଆପଣଙ୍କୁ ଇଥି ବଢ଼ିଆ କାମ ମିଲୁଛେ। ଦେଖୁନ୍, ପୁରା ହାଉ କରୁଛେ, ପିଓର ସମ୍ବଲପୁରୀ ପ୍ୟାଟର୍ନ ଇଥି ପଡ଼ିଛେ। ଇଟା କେତେ କହୁଛନ୍? ଏଇଟା ଆସବା ଆମର 1100 ଟଙ୍କା। 1100 ଟଙ୍କା, 46 ସାଇଜ୍। ଠିକ୍। ଆର୍ ଦେଖୁନ୍, ଇ କଲେକ୍ସନ୍, ଇ ଡିଜାଇନ ବି ଆଗରୁ ଦେଖା ହେଇଛେ, ହେଲେ ସେଟା ଛୋଟ ସାଇଜ୍ ଥିଲା, ଇଟା 46 ସାଇଜ୍ ର ଏ। ଏଇଟା 1300 ଟଙ୍କା ପଡ଼ବା। 1300 ଟଙ୍କା ପଡ଼ବା। ଦେଖୁନ୍, ସବୁ କଲେକ୍ସନ୍ ମୁଇଁ ଆପଣଙ୍କୁ ଭଲସେ ଦେଖଉଛେଁ, ପୁରା ସ୍ଲୋ ମୋସନ୍ ରେ, ପୁରା ଉସ୍ତାରେ ଆଜି ଆପଣଙ୍କୁ ମାନେ ସବୁ କଲେକ୍ସନ୍ ଦେଖାମି। ଏଇଟା 1000 ଟଙ୍କା। 1000 ଟଙ୍କା, 46 ସାଇଜ୍। ତ ତ ଆପଣମାନେ ସବୁ ଡିଜାଇନ ଭଲସେ ଦେଖି ପାରୁଛନ୍, ସାଙ୍ଗେ ସାଙ୍ଗେ ଅର୍ଡର କରୁନ୍ ଆପଣଙ୍କୁ ଯେନ୍ଟା ଭଲ ଲାଗୁଛେ। ଇଟା ବି 46 ସାଇଜ୍ ଅଛେ। 1300, 1300 ଟଙ୍କା। ଠିକ୍, ଦେଖୁନ୍, ଆପଣଙ୍କୁ ସପ୍ଟା କାମ, ପୋଷାପାଲି କାମ ମିଲୁଛେ ଇ କୁର୍ତ୍ତୀରେ। ଇଟା କହୁଛନ୍ କେତେ? 950। 950 ଟଙ୍କା, 46 ସାଇଜ୍। ଠିକ୍। ଦେଖୁନ୍, ଆର୍ ଗୁଟେ 46 ସାଇଜର କଲେକ୍ସନ। ଏଟା ୱାନ୍ ସାଇଡ୍ ହେ, 1000 ଟଙ୍କା ପଡ଼ବା। ଆଚ୍ଛା, ୱାନ୍ ସାଇଡ୍ ବାଲା ହେ, 1000 ଟଙ୍କା ନାଇଁ? 46 ସାଇଜ୍ ହେ। ଆପଣମାନେ ସବୁ କୁର୍ତ୍ତୀର ସାଇଜ୍ ବି ଜାନୁଛନ୍ ଆର୍ ଦାମ ବି ଜାନୁଛନ୍। ଏଟା 46 ସାଇଜ୍ ହେ, ବୋଥ୍ ସାଇଡ୍ ଅଛି। ବୋଥ୍ ସାଇଡ୍ ହେ ନାଇଁ? ହଁ। ବୋଥ୍ ସାଇଡ୍, ଆଚ୍ଛା, ଆଚ୍ଛା, 46 ସାଇଜ୍ କେତେ କହୁଛନ୍? 1500। 1500 ଟଙ୍କା। ଆପଣଙ୍କୁ ଯେନ୍ଟା ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗ ନାନୀକୁ ଅର୍ଡର କରୁନ୍, ନା ହେଲେ ଘରକେ ଆସୁନ୍। ଇଟା ସବୁ ସିଙ୍ଗଲ ସିଙ୍ଗଲ ପିସ୍ ଅଛେ ବୋଧେ ନାନୀ? ହଁ, କେନ୍ଟା ସିଙ୍ଗଲ ଅଛି, କେନ୍ଟା ଡବଲ। ଡବଲ ଅଛେ ନାଇଁ, ବେଶୀ ଷ୍ଟକ୍ ନାଇନ। କେତେ କହୁଛନ୍? ଏଟା 1200 ଟଙ୍କା। 1200, 46 ସାଇଜ୍ ଆର୍ ହାଇନେକ୍ ୱାର୍କ ହେଇଛେ। ଦେଖୁନ୍, ହଳଦୀ କଲର କଲେକ୍ସନ ଦେଖୁନ୍, ପୁରାପୁରି ଦେଖୁନ୍, ସମସ୍ତଙ୍କର ଫେଭରେଟ୍ କଲର ହେ। ଇଟା କେତେ କହୁଛନ୍? ଏଟା 1000 ଟଙ୍କା। ମାତ୍ର 1000 ଟଙ୍କା, 46 ସାଇଜ୍ ହେ। ଆର୍ ଦେଖୁନ୍, ଆର୍ ଇଟା ସେ ଖଇରିଆ କଲର ନି, ମେରୁନ୍ କଲର। 46 ସାଇଜ୍ ହେ। ଏଟା ବୋଥ୍ ସାଇଡ୍ ହେ। ବୋଥ୍ ସାଇଡ୍ ହେ। ଆଚ୍ଛା। ଏଟା 1400। 1400 ଟଙ୍କା ପଡ଼ବା। ଆର୍ ଦେଖୁନ୍, ଇ କଲେକ୍ସନ, ଇଟା ବି ହାଉ କରୁଛେ, ଆପଣମାନେ ଦେଖି ପାରୁଛନ୍। ଆଗାଡ଼େ ତ ସମ୍ବଲପୁରୀ ଅଛେ, ପଛରେ ପ୍ଲେନ୍ କପଡ଼ା ଅଛେ। ଏଟା ବି 1000 ଟଙ୍କା। 1000 ଟଙ୍କା, 46 ସାଇଜ୍। ଦେଖୁନ୍, ଇ କୁର୍ତ୍ତୀରେ କେନ୍ତା ଡିଜାଇନ ହେଇଛେ, ଇଟା ଆହୁରି ବିଗେଷ୍ଟ ସାଇଜ୍ ଆସୁଛେ। କ୍ଲିୟର କରବି, ଇଟା କେତେ ସାଇଜ୍ ଅଛେ? ଏଟା 48 ସାଇଜ୍। 48, ଓ ମାଇ ଗଡ୍, ସାଇଜ୍ ଦେଖୁନ୍ ଆପଣମାନେ। ଇଟା କେତେ କହୁଛନ୍? ଏଟା 1100। 1100 ଟଙ୍କା ପଡ଼ବା, ୱାନ୍ ସାଇଡ୍ ବାଲା ନା? ହଁ। ଓ ଆଚ୍ଛା, ଦେଖୁନ୍, ହେଇ ଡିଜାଇନରେ ଆସୁଛେ, ହେଲେ ସାଇଜ୍ ମାନେ ବଢ଼ତେଲ୍ ବଢ଼ତେଲ୍ ଯାଉଛେ, ଦେଖୁନ୍। ଏଟା ବି 1300। 1300 ଟଙ୍କା ପଡ଼ବା ଇଟା। 48 ସାଇଜ୍। ତ ଆଜି ପୁରା ସ୍ମଲ୍ ନୁ ନେଇକରି ବିଗେଷ୍ଟ ସାଇଜର ଯେତ୍କି ବି ମାନେ ସାଇଜ୍ ଆଇସି ସବୁ ଦେଖା ହେବା। ଏଟା 1000 ଟଙ୍କା। 1000 ଟଙ୍କା, 48 ସାଇଜ୍, ବାବା ରେ ବାବା। ଦେଖୁନ୍, ଇ କଲେକ୍ସନ ସ୍ୱସ୍ତିକ ଡିଜାଇନରେ ମିଲୁଛେ, 48ରେ ଅଛେ ସାଇଜ୍। ଆଉ କେତେ କହୁଛନ୍? 1000 ଟଙ୍କା। ୱାନ୍ ସାଇଡ୍ ବାଲା ହେ, ଯେନ୍ଟା ବୋଥ୍ ସାଇଡ୍ ଆଏବା, ଆପଣଙ୍କୁ କ୍ଲିୟର କରା ହେବା। ଦେଖୁନ୍, ଇତାର ୱାର୍କ ଦେଖୁନ୍, କେନ୍ତା ହେଇଛେ। ଏଟା ବି 1000 ଟଙ୍କା। 1000 ଟଙ୍କା, 48 ସାଇଜ୍, ଇତାର ସାଇଜ୍ ଅଛେ। ଆର୍ ଦେଖୁନ୍, ଇଥି କେନ୍ତା କାମ ହେଇଛେ। ନାନୀ, ଇଟା ସିଙ୍ଗଲ କପଡ଼ା କି ଷ୍ଟିଚିଂ ହେଇଛେ? ନାଇଁ, ନାଇଁ, ସିଙ୍ଗଲ କପଡ଼ା ନା? ଆଚ୍ଛା, ଆଚ୍ଛା। ୱାନ୍ ସାଇଡ୍ ହେ ନା? ହଁ। 48 ସାଇଜ୍। 48 ସାଇଜ୍। କେତେ କହୁଛନ୍? ଏଟା ଆମର 1050। 1050 ଟଙ୍କା ପଡ଼ବା। ନାଇଁ, ନାଇଁ, 1100 ଅଛି। 1100 ନାଇଁ? 1100 ଟଙ୍କା। ଆଚ୍ଛା, ଠିକ୍। ଆର୍ ଦେଖୁନ୍, ଇ କୁର୍ତ୍ତି ଦେଖୁନ୍, ଇଟା ବି 48ରେ ଅଛେ। 48 ସାଇଜ୍ ଅଛି, ବୋଥ୍ ସାଇଡ୍। ବୋଥ୍ ସାଇଡ୍ ନାଇଁ? ହଁ, ଟିକେ କଷ୍ଟ ପଡ଼ବା। ଏଟା 1600। 1600 ଟଙ୍କା ପଡ଼ିଯିବା। ଫାଇନାଲି ଆସିଗଲା ଦେଖୁନ୍ 50 ସାଇଜର ସମ୍ବଲପୁରୀ କୁର୍ତ୍ତି। ନାନୀ, ଇଟା ୱାନ୍ ସାଇଡ୍ ଅଛେ ନା? ହଁ, ୱାନ୍ ସାଇଡ୍ ବାଲା। ଇଟା କେତେ କହୁଛନ୍? ଇଟା 1200। 1200 ଟଙ୍କା। ଦେଖୁନ୍, ଆର୍ ଇ କଲର ଦେଖୁନ୍, ଆଉ ଡିଜାଇନ ଦେଖୁନ୍, 50 ସାଇଜ୍ ଦେଖୁନ୍, ଇଟା କେତେ କହୁଛନ୍? ଇଟା 1100। 1100 ଟଙ୍କା, ୱାନ୍ ସାଇଡ୍ ବାଲା କଲେକ୍ସନ ହେ। ଆର୍ ଦେଖୁନ୍, ଇଟା ସେ ଭାୟୋଲେଟ୍ କଲର ବସେ ନା? ହଁ, ମେଜେଣ୍ଟା। ମେଜେଣ୍ଟା, ମେଜେଣ୍ଟା, ମେଜେଣ୍ଟା ସାଙ୍ଗେ ବ୍ଲାକ୍ କଲର କମ୍ବିନେସନ ହେଇଛେ। ଏଟା ବୋଥ୍ ସାଇଡ୍ ଅଛେ। ବୋଥ୍ ସାଇଡ୍ ଅଛେ। 50 ସାଇଜ୍। 50। କେତେ କହୁଛନ୍? ଏଟା 1700। 1700 ଟଙ୍କା। ଆର୍ ଦେଖୁନ୍, ମେରୁନରେ ଆପଣଙ୍କୁ ବହୁତ ବଢ଼ିଆ କଲର କମ୍ବିନେସନ ମିଲୁଛେ। ୱାର୍କ ଦେଖୁନ୍ କେନ୍ତା ହେଇଛେ। 50 ସାଇଜ୍। କେତେ କହୁଛନ୍? 52 ସାଇଜ୍। ଇଟା 52। ବାପରେ, ଆହୁରି ବଡ଼। କେତେ କହୁଛନ୍? ଏଟା ଅଛି 1200। 1200। ଠିକ୍। ଆର୍ ଦେଖୁନ୍, ଇଟା ବି 52 ଆଏ ବୋଧେ? ଏଟା 54। 54, ବାପ ରେ ବାପ। ଦେଖୁନ୍, ଆପଣଙ୍କୁ ଯେନ୍ ସାଇଜର ଦରକାର ସବୁ କିଛି ଇନେ ମିଲି ଯାଉଛେ। କେତେ କହୁଛନ୍? ଏଟା 1700। 1700 ଟଙ୍କା। ଠିକ୍। ଇତାର ବ୍ୟାକ୍ ସାଇଡଟା ଟିକେ ଦେଖିଦେମା। ଆଚ୍ଛା, ବୋଥ୍ ସାଇଡ୍ ହେ। Both side. Both side ହେ। ଠିକ୍, 54 ସାଇଜ୍। ଫାଇନାଲି ଦେଖୁନ୍, ଆସିଗଲା ଗାଉନ୍ ମାନେ ଦେଖୁନ୍, ସମ୍ବଲପୁରୀ ଗାଉନ୍ ମାନେ। ଆର୍ ଦେଖୁନ୍, ଇଥି କେନ୍ତା କାମ ହେଇଛେ। ଆର୍ ସାଇଜ୍ ମାନେ ଟିକେ ମିକ୍ସ ହେଇଯାଇଛେ, ଆପଣମାନଙ୍କୁ ଉଲ୍ଟା ପୁଲ୍ଟା ହିସାବେ ସାଇଜ୍ କଲେକ୍ସନ ଦେଖା ହେବା। ଇଟା କେତେ କହୁଛନ୍? ଏଟା 1700, 40 ସାଇଜ୍ ଅଛି। ଆଚ୍ଛା, 40 ସାଇଜ୍ 1700। ଠିକ୍, ଦେଖୁନ୍, ଇ କଲେକ୍ସନ, ଇତାର ବି ଦାମ ଆପଣମାନେ ଜାନବେ। ୱାର୍କ ଦେଖୁନ୍, ଘେର୍ କେତେ ଆସୁଛେ ଆପଣମାନେ ଦେଖି ପାରୁଛନ୍। ଦେଖୁନ୍ ଭଲସେ, ଇଟା କେତେ ସାଇଜ୍ ଅଛେ? ଏଟା 42 ସାଇଜ୍। 42। ଆର୍ କେତେ କହୁଛନ୍? ଏଟା ଅଛି 1650। 1650। ଠିକ୍, ଦେଖୁନ୍, ଇ କଲେକ୍ସନ ଦେଖୁନ୍, ଘେର୍ ଆପଣମାନେ ଦେଖି ପାରୁଛନ୍, ଘେର୍‌ର କମି ବିଲକୁଲ ନାଇଁନ। ଦେଖୁନ୍ କେତେ ଚଉଡ଼ା ଚଉଡ଼ା ଘେର୍। ଆର୍ ଦେଖୁନ୍, ସବୁଥି ଅସ୍ତର ଅଛେ, ଅସ୍ତର ବିନା କେନ୍ସି କୁର୍ତ୍ତି ୱାର୍କ ନାଇଁ ହେଇ। ଇଟା ସାଇଜ୍ କେତେ କହୁଛନ୍? 44 ସାଇଜ୍। 44। ଆର୍ ପ୍ରାଇସ୍ ଅଛେ? ଏଟା 1650। 1650। ଆର୍ ଦେଖୁନ୍, ଏଥି ବଢ଼ିଆ କାମ ହେଇଛେ। ଇଟା ଗୁଟେ କାଏଁ କପଡ଼ା ଗୁଟେ କହେସନ୍, ମୋର୍ ସୋର୍ ନାଇଁନ। ଇଟା ଲହରୀ କପଡ଼ା। ଦେଖୁନ୍, ମୁଇଁ ଟିକେ ଦୂରୁ ଦେଖଉଛେଁ ପୁରା କୁର୍ତ୍ତୀକେ। ଇଟା କେତେ କହୁଛନ୍? ଇଟା 42 ସାଇଜ୍। 42। ହଁ। ଠିକ୍। ଇଟା 1600। 1600 ପଡ଼ବା। ବଢ଼ିଆ ବଢ଼ିଆ ଇଟା ଗାଉନ୍ ମାନେ ଆନିଛନ୍। ଦେଖୁନ୍, ବଢ଼ିଆ। ଦେଖୁନ୍, ଇଟା ବି ଆପଣଙ୍କର 42 ସାଇଜ୍। ଇଟା ପଡ଼ବା 1550। 1550। ଦେଖୁନ୍, କେନ୍ତା ଲୁକ୍ ଆସୁଛେ। ଦେଖୁନ୍, କଲେକ୍ସନ୍ ସବୁ ଦେଖୁନ୍, ଆପଣଙ୍କୁ ବଢ଼ିଆ ବଢ଼ିଆ କଲେକ୍ସନ୍ ଆଜି ମିଲୁଛେ। 38 ସାଇଜ୍। 38 ସାଇଜ୍। କେତେ କହୁଛନ୍? ଇଟା 1600। 1600 ଟଙ୍କା ପଡ଼ବା। ଆର୍ ଦେଖୁନ୍, ଡାଇରେକ୍ଟ ଆପଣମାନେ ହୋଲସେଲ୍ ପ୍ରାଇସ୍‌ରେ ପୁରା ଘରୁ ଘିନି ନଉନ୍, ବାହାରୁ ତ ଆପଣମାନଙ୍କୁ ଇଟା ବହୁତ କଷ୍ଟ ପଡ଼ିଯିବା। ଇଟା କେତେ କହୁଛନ୍? ଇଟା ଅଛି 1650। 1650। ଆର୍ ସାଇଜ୍ ଅଛି? ସାଇଜ୍ ଅଛି 40। 40। ଇଟା 42 ସାଇଜରେ ଅଛି। ଦେଖୁନ୍, ମାନେ କେତେ, ଇଟା 40 ସାଇଜର ନା? ହଁ, 40 ସାଇଜର ଅଛି। ଆଚ୍ଛା, ଦେଖୁନ୍, ଗୁଟେ ୟୁନିକ୍ ୱାର୍କ ହେଇଛେ, ଆପଣମାନେ ଦେଖିପାରୁଛନ୍। ଦେଖୁନ୍। ଘେର୍ ଆଗ ପଛରେ ଦୁଇ ଆଡ଼େ ସପ୍ତା ଲାଗିଛେ। ହଁ, ଆର୍ ଇଟା କେତେ ପଡ଼ବା? ଇଟା 1800 ପଡ଼ବା। 1800 ପଡ଼ବା ନାଇଁ? ଦେଖୁନ୍। ହଁ, ଠିକ୍। ଦେଖୁନ୍, ଏଥି କେତେ ସୁନ୍ଦର ୱାର୍କ ହେଇଛେ। ଏ ଦେଖୁନ୍ ଇଟା। ଇଟା 40 ସାଇଜର ଅଛି। 40, 40 ସାଇଜ୍। କେତେ ରେଞ୍ଜ ରଖିଛନ୍? ଇଟା ଅଛି 1650। 1650। ଦେଖୁନ୍, ସୁନ୍ଦର ସୁନ୍ଦର କଲେକ୍ସନ୍, ସବୁ ଡିଫରେଣ୍ଟ ଡିଫରେଣ୍ଟ ୱାର୍କ ଅଛେ। ଇଟା 1600। 1600। 40 ସାଇଜ୍। 40 ସାଇଜ୍। ଇଟା ବି 40 ସାଇଜ୍ ଅଛେ, 1600। 40 ସାଇଜ୍ 1600 ଟଙ୍କା ପଡ଼ବା। ଦେଖୁନ୍, 40 ସାଇଜରେ ଆପଣମାନଙ୍କୁ ଗାଉନ୍ ମିଲୁଛେ 1600 ଟଙ୍କାରେ। ଇଟା ବି 40 ଅଛେ ବୋଧେ? ଇଟା 42 ସାଇଜ୍। 42। ଆଉ କେତେ କହୁଛନ୍? ଇଟା ଅଛି 1600। 1600 ପଡ଼ବା। ଦେଖୁନ୍, ସବୁ ଘେର୍ ବାଲା କଲେକ୍ସନ୍ ହେ। ଆଚ୍ଛା, ଦେଖମା। ଦେଖୁନ୍, ସ୍ପେଶାଲି ଇତାର ୱାର୍କ ଆପଣମାନେ ଦେଖୁନ୍ କେନ୍ତା ହେଇଛେ ଗାଉନ୍‌ର ଧଡ଼ିରେ, ଆର୍ ନେକ୍‌ର ୱାର୍କ ଦେଖୁନ୍। ଇଟା ବି 40 ସାଇଜ୍, 1600 ପଡ଼ବା। ଆଚ୍ଛା, 40 ସାଇଜ୍, 1600 ଟଙ୍କା। ଠିକ୍, ଆଉ ଦେଖମା ଭେରାଇଟି। ଦେଖୁନ୍, ସବୁ ମାନେ ଲେଟେଷ୍ଟ ମାନେ ଗାଉନ୍ ଭେରାଇଟି ଦେଖୁନ୍। ଇଟା 40 ସାଇଜ୍ ନା? ଇଟା ବି 40 ସାଇଜ୍, 1600। 1600 ଟଙ୍କା। ଆର୍ ଦେଖୁନ୍, ଆପଣଙ୍କୁ ପେପର ଡିଜାଇନ ସାଙ୍ଗେ ସପ୍ତା କାମ ମିଲୁଛେ। ଇଟା 40 ସାଇଜ୍, 1650। 1650 ଟଙ୍କା ପଡ଼ବା। ଜଲଦି ଜଲଦି ଆପଣମାନେ ଅର୍ଡର କରୁନ୍। ଆଜିର କଲେକ୍ସନ୍ ମୋର୍ ହିସାବେ ତ ବେଶୀ ବେଲ ତକ୍ ଷ୍ଟକ୍ ନାଇଁ ରହେ, ଷ୍ଟକ୍ ଆଉଟ୍ ହେଇଯିବା। 40 ସାଇଜ୍, 1500। ଆରେ ବାହ, ଇଟା ଗୁଟେ ବଢ଼ିଆ କାମ ହେଇଛେ, ଫୁଲ୍ ସପ୍ତା, ଇଟା ଗୁଟେ ପୁତଲି, ବଢ଼ିଆ। କେତେ କହିଲେ କି? ଇଟା 1500। 1500 ପଡ଼ବା, 40 ସାଇଜ୍ ନା? 40। ଠିକ୍। ଦେଖୁନ୍, ବଢ଼ିଆ ବଢ଼ିଆ କଲେକ୍ସନ୍, ବିଲକୁଲ ବି ମିସ୍ ନାଇଁ କରୁନ୍ ଆଜିର କଲେକ୍ସନ୍ ମାନକୁ। ଦେଖୁନ୍, ଇ କଲେକ୍ସନ୍ ବଢ଼ିଆ ପ୍ୟାଚ୍ ୱାର୍କ କାମ ହେଇଛେ। ଇଟା 42 ସାଇଜ୍। ଇଟା 1350। 1350 ଟଙ୍କା ପଡ଼ବା। ଆର୍ ଇଟା ଗୁଟେ କେନ୍ତା କାମ ହେଇଛେ? ଆରେ ବାହ, ମସ୍ତ ଡିଜାଇନ ହେଇଛେ। ଦେଖୁନ୍, ପୁରା ଫ୍ରକ୍ ଲେଖାଏଁ ଡିଜାଇନ ହେଇଛେ। ଦେଖୁନ୍, ପୁରା ଲୁକ୍ ଆପଣମାନେ ଦେଖୁନ୍ କେନ୍ତା ଆସୁଛେ। ଇଟା 1500। 1500 ପଡ଼ବା। ଠିକ୍। ଆର୍ ଦେଖମା, ଇଟା ସେ ବକ୍ସ ଡିଜାଇନ। ଦେଖୁନ୍, ଆରେ ବାହ, ଇଟା ଗୁଟେ କେନ୍ତା କାମ ହେଇଛେ ଇଟା? ଇଟା ଜ୍ୟାକେଟ ଟାଇପର ଡିଜାଇନ। ଜ୍ୟାକେଟ, ଆଚ୍ଛା। ସିଲେଇ ହେଇଛେ। ସିଲେଇ ହେଇଛେ ନାଇଁ? କେତେ କହୁଛନ୍? ଇଟା 1600 ଟଙ୍କା। 1600, 40 ସାଇଜ୍? ହଁ, 40 ସାଇଜ୍। 42 ହେ। 42 ହେ। ଦେଖୁନ୍, ଇତାର କାମ ଦେଖୁନ୍। 42 ସାଇଜ୍ ହେ। ମୁଇଁ ପିନ୍ଧି ଯାବା ଇଟା। ଆଚ୍ଛା, ଆଚ୍ଛା। ହେଲେ ହେଇଟା ହେ, ହେଇଟା। କେତେ? 1700। 1700। ଦେଖୁନ୍, ଲେଟେଷ୍ଟ ଗାଉନ୍ କଲେକ୍ସନ୍ ମାନେ ଦେଖୁନ୍, ଖାଲି ଗାଉନ୍, ଗାଉନ୍ ଲାଗି ଆପଣମାନେ ବହୁତ ଡିମାଣ୍ଡ କରୁଥିଲେ। ଇଟା କେତେ କହୁଛନ୍? ଇଟା 1550। 1550 ଟଙ୍କା ପଡ଼ବା। ଠିକ୍। ଇଟା 46 ସାଇଜ୍। ଇଟା 46 ସାଇଜ୍। ଆର୍ ହାତେ ଯେନ୍ ଧରିଛନ୍, ସେତାର ସାଇଜ୍ ଦେଖିକିରି ଦାମ ଜଲଦି ଜଲଦି ବତାବେ। ଇଟା ବି 46 ସାଇଜ୍ ହେ। 1600 ଟଙ୍କା ପଡ଼ବା। 1600 ପଡ଼ବା। ଆର୍ ଦେଖୁନ୍, ଇ କଲେକ୍ସନ୍, ଇତାର ବି ଦାମ ଜାନମା। କାମ ଦେଖୁନ୍, ସବ୍ ଗାଉନ୍ କଲେକ୍ସନ୍, ଘେର୍ କଲେକ୍ସନ୍ ଦେଖୁନ୍। ଇଟା କେତେ ପଡ଼ବା? 1650 ପଡ଼ବା। 1650। ସାଇଜ୍ କେତେ ଅଛେ? 46 ସାଇଜ୍। 46। ଆର୍ ଦେଖୁନ୍, ଇ କଲେକ୍ସନ୍, ଇତାର ନେକ୍‌ରେ ଗୁଟେ ବଢ଼ିଆ ଡିଫରେଣ୍ଟ ୱାର୍କ ହେଇଛେ, ମୁଇଁ ଆପଣଙ୍କୁ ଦେଖାମି, ଦେଖୁନ୍। ଇଟା ବି 46 ସାଇଜ୍, 1600 ଟଙ୍କା ପଡ଼ବା। 1600 ଟଙ୍କା ପଡ଼ବା, 46 ସାଇଜରେ ଦେଖଉଛନ୍। ଆର୍ 46 ସାଇଜ୍ ତ? ଠିକ୍। ଦେଖୁନ୍, ଇ କଲେକ୍ସନ୍ ଦେଖୁନ୍। ଇଟା 44 ସାଇଜ୍। 44। ଆଚ୍ଛା। ଇଟା 1500 ଟଙ୍କା ପଡ଼ବା। 1500 ଟଙ୍କା ପଡ଼ବା। ଦେଖୁନ୍, ଇ କଲେକ୍ସନ୍, ଇଟା କେତେ ସାଇଜ୍ ଅଛେ? ଇଟା 44 ସାଇଜ୍ ଅଛେ। 44, 1600। ନାଇରା କଟ୍। ନାଇରା କଟ୍ ଡିଜାଇନ, ଠିକ୍। ଆର୍ ଦେଖୁନ୍, ଇଟା ଗୁଟେ ଦେଖୁନ୍। 44 ସାଇଜ୍। 44 ସାଇଜ୍। ବହୁତ ବଢ଼ିଆ ପ୍ୟାଚ୍ ୱାର୍କ ହେଇଛେ, ଆପଣମାନେ ଦେଖି ପାରୁଛନ୍। ଇଟା ବି ନାଇରା କଟ୍। ଇଟା ନାଇରା କଟ୍ କଲେକ୍ସନ୍ ନି? ହଁ, ଇଟା କେତେ କହୁଛନ୍? ଇଟା 1700 ପଡ଼ବା। 1700 ଟଙ୍କା ପଡ଼ବା। ତ ଆଜିର ଭିଡ଼ିଓର ଇଟା ଲାଷ୍ଟ କଲେକ୍ସନ୍ ହେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆର୍ ଇ ଡିଜାଇନ ତ ମାନେ ସବୁବେଲେ ଡିମାଣ୍ଡରେ ରହିସି। ଦେଖୁନ୍, ୱାର୍କ ଦେଖୁନ୍, ୱାର୍କ ଦେଖ, କାଁ ବୋଇଲାନି? ଇଟା 1500। 1500 ଟଙ୍କା ନି? ଦେଖୁନ୍, ପୁରା ଭଲସେ 1500 ଟଙ୍କା ଇତାର ଦାମ ଅଛେ। ହଉ, ତ ମୁଇଁ ବାହାରୁଛେ। ଆପଣମାନେ ଡିମାଣ୍ଡ କରିଥିଲେ ଖାସ୍ କୁର୍ତ୍ତି କଲେକ୍ସନ ଉପରେ ଭିଡିଓ ଆନୁନ୍, ତ ଗୁଟେ ଭିଡିଓରେ 26ରୁ ନେଇକରି କେତେ ଦେଖାଲି କି ସାଇଜ୍? 54 ସାଇଜ୍। 54 ସାଇଜ୍ ତକ୍ ଦେଖା ହେଇଛେ। ତ ଆପଣଙ୍କୁ ଯେନ୍ ସାଇଜ୍ ଦରକାର ନାନୀକୁ, ଆପଣମାନେ କମେଣ୍ଟ କରୁନ୍। ଆପଣମାନେ ଅନଲାଇନ୍ ଥି ବି ପାଇପାରବେ ଆର୍ ଅଫଲାଇନ୍ ଥି ବି ପାଇପାରବେ। ଆର୍ ସବୁଥିର୍ ଦାମ ମାନେ ବତା ହେଇଛେ। ତ ମୁଇଁ ବାହାରୁଛେ, ନେକ୍ସଟ ଭିଡିଓ ଅପଲୋଡ ହେବା ଥାନ କପଡ଼ା ଉପରେ। ଥାନ କପଡ଼ାର ବି ଆପଣଙ୍କର ବହୁତ ଡିମାଣ୍ଡ ଅଛେ। ଠିକ୍ ତ ନାନୀ, ଏଥର ମତେ ବିଦା ଦଉନ୍, ମୁଇଁ ବାହାରୁଛେ। ଜୁହାର।